ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ସକାଲୁ ଦେଖୁନ୍, ଇଟା ମୁଇଁ ପରିବା ଘିନି ଆନିଛେଁ। ଆଉ ଇଟା ହଉଛେ ଫୁଲକୁବି, ଫୁଲକୁବି ତିନଟା ଆନିଛେଁ, ତିନଟାକେ ଦେଇଛେଁ 50 ଟଙ୍କା। ଆଉ ଇଟା ଯେ ହଉଛେ ଟମାଟୋ, ଆଉ ଇ ଟମାଟୋ ନିକେ ଇଟା 20 ଟଙ୍କା। ଆଉ ଇଥିରେ ସବୁଥି ଦେଖୁନ୍, ଏନ୍ତା ଗୁଟେ ଗୁଟେ ଅଛେ ଦେଶୀ ଟମାଟୋ ଇଟା। ଆଉ ଇଆଡ଼େ ଘିନିଛେଁ ମୁଇଁ ଶାଗ୍ ଘିନିଛେଁ, ଭାଜି ଶାଗ୍। ଇଟା ହଉଛେ କେତେ କହେମି, 30 ଟଙ୍କାର ଇଟା। 20 ଟଙ୍କାର ପହିଲା ଘିନିଥିଲି, ବେଲେ ଆଉ 10 ଟଙ୍କାର ଦେଇଦିଅ ବୋଇଲେ। ତ 30 ଟଙ୍କାର ଭାଜି ଶାଗ୍, ଆଉ ଇଟା ଫୁଲକୁବି ଆଉ ଟମାଟୋ। ଇଟାକେ ଦେଇଛେଁ ମୁଇଁ 100 ଟଙ୍କା ସକାଲୁ ସକାଲୁ। ଆଉ ଇଟା ଆଜି ହେବା ଫୁଲକୁବି ଆଉ ଶାଗ୍। ଆଉ ଟମାଟୋ 20 ଟଙ୍କାର ନ ଆନିଛେଁ, ପୁରା ଦେଶୀ ଟମାଟୋ। ଆଉ ଇଟା ଦେଖୁନ୍, ମୋର୍ ପଇସା ରଖା ଡବା, ଇଥିରେ ମୁଇଁ ପରିବା ଘିନବାର୍ ଲାଗି ସବୁ ଇଥିରେ ରଖ୍ସି, 10 ଟଙ୍କା, 20 ଟଙ୍କା, 10 ଟଙ୍କା, 50, 100 ଯେତେ ବି ଇଥିରେ ସବୁ ରଖିଥିସି। ତ ଇଟା ସକାଲୁ ସକାଲୁ ଆଜିର ପରିବା 100 ଟଙ୍କାର।